ହ୍ୟାଲୋ, ହାଏ, ନମସ୍କାର, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଥିମି ଭଲ୍ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଉ ଇଟା ହଉଛେ ଭାଇ ଜୁଇତାର୍ ଦିନ। ଭାଇ ଜୁଇତାର୍ ଦିନ କେନ୍ତା କେନ୍ତା କାଣା କରସୁଁ ଯେ ମୁଇଁ କହେମି। ଆଉ ଇଟା ପହେଲା ଯେନ୍ ଭିଡିଓ ଦେଖଲେ ଯେ ହେଟା ସମସ୍ତେ ବଜା ଧରିକିନା ବନ୍ଧକେ ଗାଧି ଯାଏସନ୍। ଗାଧିକିନା ଆଏଲେ ଇଠାନେ ସବୁ ଇଟା ପୂଜା କରସନ୍ ବେଲେ ଇଟା ସଭେ ଠୁଲ୍ ହେଇଛନ୍ ଗୁଟେ ଠାନେ ଆର୍ ପୂଜା ଷ୍ଟାର୍ଟ ହେସି। ତାପରେ କାଣା କାଣା ହେସି ଯେ ଦେଖାମି। ଆଉ ମୁଇଁ ତ ଭାଇ ଜୁଇତା ନି କରେ, ବାକି ଆମର୍ ଘରେ ମୋର୍ ମା କରସନ୍, ଆଉ ବାକି ଯେନ୍ ମାନେ ଅଛନ୍, ରିଲେଟିଭ୍ସ ମାନେ ଅଛନ୍, କରସନ୍। ଇଟା ଆମେ ରାମପୁରକେ ଆସିଥିନୁ, ହେନ କରୁଥିଲେ ମା। ଇଟା ମଙ୍ଗଲାକେ ପୂଜା କରସନ୍ ଇ ଦିନ, ଭାଇ ମାନକର୍ ଲାଗି ଯେନ୍ଟା କି ଉପାସ ରହେସନ୍। ସକାଲୁ ଉପାସ ଥିସନ୍, ଗାଧି ପାଧି କିନା ହେଟା ଫେର୍ ଘାଏ ଆଏସନ୍ ସନ୍ଧ୍ୟାରେ, ଆଉ ଫେର୍ ଘାଏ ଇଟା ପୂଜା କରସନ୍। ଆଉ ତାର୍ ଆର ଦିନ ଫେର୍ ଭାଇ ମାନକେ ଜିଇଁତା ଉତରାସନ୍। ସେଟା ବି ମୁଇଁ ବ୍ଲଗ୍ କରିଛେଁ, ବାକି ସେ ଭିଡିଓଟା ଦେଖାମି ତାର୍ ଆର ଦିନ, ବେଲେ ତାର୍ ପରର୍ ଭିଡିଓ। ତ ହେ ଭିଡିଓ ଦେଖବାର୍ ଲାଗି ମୋର୍ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ସାଙ୍ଗମାନକର୍ ଠାନ୍କେ ବି ସେୟାର କରିଦେବେ। ତ ଚାଲୁନ୍ ଦେଖମା ଭାଇ ଜୁଇତାର୍ ବ୍ଲଗ୍। ତାପରେ ଇଟା ମୁଇଁ ଦୁର୍ଗା ପୂଜା ଦେଖି ଆଇଲି, ନବଦୁର୍ଗା ଯେନ୍ଟା କି ପାଟନାଗଡ଼େ ବହୁତ ଜାଗାରେ ନବଦୁର୍ଗା ହଉଥିଲା। ମୁଇଁ ତିନ୍ ଚାର୍ ଜାଗା ବୋଧେ, ତିନ୍ ଚାର୍ ଜାଗା ଦେଖିଗଲି। ଆଉ ଇଟା ଗୁଟେ ଜାଗା ଯେନ କି ଅର୍କେଷ୍ଟ୍ରା ବି ହଉଥିଲା, ଅର୍କେଷ୍ଟ୍ରା ବି ଦେଖାମି। ଆଉ ଦୁଇ ଜାଗା ବି ହଉଥିଲା, ଗୁଟେ ସମଲେଇ ମନ୍ଦିର ପାଖେ, ବୋଇଲେ ପାଟନେଶ୍ୱରୀ ମନ୍ଦିର ପାଖେ, ଆଉ ଇଟା ଗୁଟେ ମେନ୍ଟା ଥିଲା, ଯେନ୍ଟା କି କେନ ଗାଁ, ଇଟା କଲେଜ ଛକରେ। ଆଉ ଦୁଇ ତିନ୍ ଜାଗା ବି ହଉଥିଲା, ପଡ଼ା ପଡ଼ା ସବୁ, ପ୍ରାୟ ସବୁ ପଡ଼ାରେ ବି ହେସି। ଆଉ ଦେଖୁନ୍ ଦୁର୍ଗା ମା'କେ, ଇଟା ଆମେ ପାଟନାଗଡ଼େ ତ ନେଇଥି, ଆମେ ମୁରିବାରେ ଥିନୁ, ବେଲେ ପାଟନାଗଡ଼େ ଆନୁ ଫାଷ୍ଟ। ଇଟା ଯେନ୍ ଦିନ ଆନୁ, ସେଦିନ ଏକା ସନ୍ଧ୍ୟାରେ ମୁଇଁ ଦେଖି ଯାଇଥିଲି। ବେଲେ ମୁଇଁ ତ ବଲାଙ୍ଗୀର ଯାଇଥିଲି, ଫେର୍ ଇମାନେ ଆଇଲେ, ମୋର୍ ହଜବେଣ୍ଡ ଆଇଲାକେ ଦୁଇ ଲୋକ୍ ଦେଖି ଆସିଥିନୁ। କେତେ ବଢ଼ିଆ ଦିଶୁଛନ୍ ଦୁର୍ଗା ମା। ଦୁର୍ଗା ପୂଜା ଟାଇମ୍ରେ ସବୁ ଗାଁ ମାନେ କେତେ ବଢ଼ିଆ ଲାଗ୍ସି, ପୁରା 10 ଦିନ ମଜା ଲାଗ୍ସି। ଆଉ ମୁଇଁ ଇ ଭିଡିଓ ପରେ ଦେଖାମି ଯେନ୍ଟା କି ଆମର୍ ଦେବତା ପୂଜା ହେସି ପାଟନେଶ୍ୱରୀରଟା, ସେ ଭିଡିଓ ବି କରିଛେଁ, ସେଟା ତାର୍ ଆର ଦିନ ଦେଖାମି। ତ ମୋର୍ ଭିଡିଓକେ ଲାଷ୍ଟ ତକ୍ ଜରୁର ଦେଖିବେ, ଆର୍ ଭଲ୍ ଲାଗଲା କି ନାଇଁ ଯେ ବି କମେଣ୍ଟରେ କହେବେ। ତାପରେ ଏବେ ଅର୍କେଷ୍ଟ୍ରା ଷ୍ଟାର୍ଟ ହେବା, ତ ଅର୍କେଷ୍ଟ୍ରା ଦେଖୁନ୍। ଭୟ କରୁ ଇ ମାଟିରେ ରହି ସମ୍ବଲପୁର ଧାମେ ଗୋ। କାଲ ବେଲା ଟାଣି ଦେବୁ ଜାଣି ମାଗୋ। ମା ମୁଇଁ ତ ସପନେ ଭରମି ପଡ଼ିଲି ଉଠି। ଭଲ୍ ଗାବାର ହୋ। ଆଉ ଇଟା ଆଉ ଗୁଟେ ଜାଗାର ଦୁର୍ଗା ପୂଜା। ପଡ଼ା ମାନେ ତ ଭଲସେ ନାଇଁ ଜାନେ। ଆଉ ଇନ ଗୁଟେ ବି ହଉଥିଲା, ଦୁଇ ତିନ୍ ଜାଗା ହଉଥିଲା, ଯେନ୍ ଯେନ୍ଟା ମୁଇଁ ପାଖେ ପାଖେ ଥିଲି ବୁଲି ଗଲି। ଆଉ ଇନରଟା ଗୁଟେ ଥିଲା, ତାର୍ ପରେ ଆଉ ଗୁଟେ ଜାଗା ଫିର୍ ଯିମା, ହେଟା ବି ମୁଇଁ ଛୋଟ୍ଟା ଗୁଟେ କରିଛେଁ, ଯେନ୍ଟା କି ପାଟନେଶ୍ୱରୀ ମନ୍ଦିର୍ ପାଖରଟା। ତ ଦେଖୁନ୍। ତ ଇ ଦୁର୍ଗା ପେଣ୍ଡାଲଟା ହଉଛେ ଯେନ୍ଟା କି ପାଟନେଶ୍ୱରୀ ମନ୍ଦିର୍ ପାଖେ ଅଛେ, ନବଦୁର୍ଗା। ତ ଇନ ଲାଷ୍ଟ ମୁଇଁ ଦର୍ଶନ କଲି, ମନ୍ଦିର୍ ଟିକେ ଦେଖଲି, ଆଉ ଫେର୍ ଘରକେ ରିଟର୍ନ ଆଇଲି। ମୁଇଁ ସବୁ ବ୍ଲଗ୍ ନି କରିପାରି ନା ଆକ୍ଚୁଆଲି, କେତେ ଜାଗାରେ ମନା ବି କଲେ, ବେଲେ ମନ୍ଦିର୍ ଭିତରେ ମନା କଲେ ବ୍ଲଗ୍ କରବା ଲାଗି, ବେଲେ ଭିଡ଼ିଓ ନାଇଁ କର ବେଲେ, ବେଲେ ନାଇଁ କରି ମୁଇଁ ହେଟା। ଆଉ ଇଟା ଲାଷ୍ଟ ଦର୍ଶନ କଲି ମହାପ୍ରଭୁକେ, ଦେଖୁନ୍। ତାପରେ ମୁଇଁ ଯିମି ଘର୍। ତ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟରେ ବତାବେ। ଆଉ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ କରିଦେବେ। ଆଗକେ ବି ମୁଇଁ ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଆନମି। ତ ମୋର୍ ଭିଡ଼ିଓକେ ଦେଖୁଥିବେ। Thanks for watching.